କ୍ରପ୍ କେୟାର ପ୍ରାଇଭେଟ ଲିମିଟେଡ୍ କମ୍ପାନୀରୁ ଆସିଛୁଁ। ଆଜ୍ଞା। ମୋ ନାଁ ହଉଛି ଦୀପକ ବାରିକ। ଆଜ୍ଞା। ଆଉ ଆପଣଙ୍କର ନାଁ ସାର୍? ମୋ ନାଁ ହେଲା ସତ୍ୟବାନ ମଙ୍ଗରାଜ ଆଜ୍ଞା। ଆଜ୍ଞା। ଆମ ଗାଁ ହେଲା ଭାରବେସନ। ହଁ, ଠିକ୍ ଅଛି। ଆଉ ଆର୍ ଥରେ ବି ଆମେ ପକେଇଥିଲୁ। ଆଜ୍ଞା। ପାସୁରା ଗୋଲ୍ଡ ପକେଇଥିଲୁ ଆରୁ, ହଁ, ହଁ। ପାସୁରା ପକେଇଥିଲୁ। ଆଉ 22 ପାର ଗୋଲ୍ଡ ଆରୁ ପାସୁରା ଗୋଲ୍ଡ। ହଁ। ତ ବର୍ତ୍ତମାନ ଆମର୍ ଏଟା 5 ତାରିଖରେ ରୋପା ହେଇଥିଲା। ଆଜ୍ଞା। ଆଜି କେତେ ଦିନ ହେଲା ଆଜ୍ଞା? 5 ତାରିଖରେ ରୋପା ହେଇଥିଲା? ଆଜ୍ଞା। ମାନେ ନାଇଁ, 5 ତାରିଖ ନାଇଁ, 2 ତାରିଖ ରୋପା ହେଇଥିଲା ଆଜ୍ଞା। ମାନେ ଅଗଷ୍ଟ 2 ତାରିଖ? ଅଗଷ୍ଟ 2ରେ। ବେଲେ ମାସେ 15 ଦିନ ଖଣ୍ଡେ ହଉଛି। ମାସେ, ହଁ। ନାଇଁ କି? ହଁ। ଆଚ୍ଛା, 1.5 ମାସ ଖଣ୍ଡେ ହଉଛି। 1.5 ମାସ ଖଣ୍ଡେ ହଉଛି। 1.5 ମାସରେ ଆପଣଙ୍କର ସେକେଣ୍ଡ ଡୋଜ୍ ସାର୍ ଦେଇ ସାରିଲେନ? ସେକେଣ୍ଡ ସରିଲେନ ଆଜ୍ଞା। ସେକେଣ୍ଡ ଡୋଜରେ ଆପଣ କାଣା ୟୁଜ୍ କରିଛନ୍? ଆମେ ଖାଲି 22 ପାର ଗୋଲ୍ଡ। 22 ପାର ଗୋଲ୍ଡ। ହଁ, ୟୁରିଆ, ପଟାସ। ପଟାସ ୟୁଜ୍ କରିଛନ୍। ତ ଆପଣଙ୍କର ଏଇଟା ୟୁଜ୍ କଲା ପରେ ଆପଣଙ୍କର ଜମିରେ ଆଜି କାଣା ଆପଣ ଦେଖବାର୍ ଲାଗି ପାଇଲେ? ମତେ ତ ଭଲ ଲାଗୁଛେ ଆଜ୍ଞା, ଆମେ ଆର ବର୍ଷ ବି ଆମେ ୟୁଜ୍ କରିଥିଲୁ। ୟୁଜ୍ କରିଥିଲେ। ବର୍ତ୍ତମାନ ପିଲ୍ ଭଲ ହଉଛେ। ଆଚ୍ଛା। ଧାନର ତାର ସବୁ ଭଲ ଅଛି ଆଜ୍ଞା। ସବୁ ଭଲ ଅଛି। ଟିଲିଂ ତ ସବୁଠାରୁ ବେଷ୍ଟ, ମତେ ବହୁତ ଭଲ ଲାଗିଲା ଏଇଟା। ଆପଣ ମାନେ ଏକର କି କେତେ କେଜି ୟୁଜ୍ କରିଥିଲେ? ପାଇସରା ଗୋଲ୍ଡ? ହଁ, ନାଇଁ, 22 ପାର ଗୋଲ୍ଡ। 22 ପାର ଗୋଲ୍ଡ 4 କିଲୋ। 4 କେଜି। ହଁ, ଆର୍ ସେଇଟା, ଆରୁ ପଶୁରା ଗୋଲ୍ଡ। ପଶୁରା ଗୋଲ୍ଡ ବି ୟୁଜ୍ କରିଥିଲେ। 10 କିଲୋ। 10 କିଲୋ ଏକର କି? ହଁ, ସେଇଟା ଆମେ ରୋପଲା ଟାଇମରେ ଦେଇଥିଲୁ। ରୋପଲା ଟାଇମରେ ଫର୍ଟିଲାଇଜର ସାଙ୍ଗରେ, ଫର୍ଟିଲାଇଜର ସାଙ୍ଗରେ କମେଇକିରି ଦେଇଥିଲେ। 10 କିଲୋ। ଆଉ 22 ପାର ଗୋଲ୍ଡଟା ଆପଣ ସେକେଣ୍ଡ ଡୋଜରେ ସେକେଣ୍ଡ ଡୋଜ ୟୁରିଆ ସାର ସହିତ ମିଶେଇକିରି ଆପଣ ଦେଇଥିଲେ। ପଟାସ 4 କିଲୋ ଏଇଟା ଦେଇଥିଲେ। ପିଲ୍ ଲାଗି ଦେଇଥିଲେ। ହଁ। ଧାନ ବର୍ତ୍ତମାନ ଆପଣଙ୍କର କେନ୍ତା, କଣ୍ଡିସନ କେନ୍ତା ଅଛି? ବେଷ୍ଟ, ସବୁଠାରୁ ବେଷ୍ଟ ଅଛି। ହେଁ? ବେଷ୍ଟ ଅଛି। ଧାନ ରୋଗ ରୁଗା ଲାଗୁଛି? ନାଇଁ, ନାଇଁ, ବର୍ତ୍ତମାନ କିଛି ନାଇଁ ଲାଗବା। ରୋଗ ବି ନା ଲାଗବା। ନାଇଁ। ଦେଖୁନ୍, ଆମେ ଗୁଟେ ଜିନିଷ ଏନୁ, ମାନେ ବଡ଼ ଜିନିଷଟେ ଯେନ୍ଟା କି ତାମାନେ 22 ପାର ଗୋଲ୍ଡ ଯେନ୍ଟା କି ଅର୍ଗାନିକ ଆମେ ଯେନ୍ଟା ପାସୁରା କମ୍ପାନୀର ଆମେ ବ୍ୟବହାର କଲା ପରେ ଗଛଟା ପତ୍ରଟା ଆପଣ ଦେଖୁନ୍ ପୁରା ସଫା ହେଇକିରି ଅଛେ, ଯେନ୍ଟା କି ତାମାନେ ଆମେ ତାପରେ ରୋଗ ବି ନାଇଁ ଲାଗବାର୍, ଆପଣଙ୍କ ସଢ଼ା ବ୍ଲାଷ୍ଟ ଏଇଟା ବି ବହୁତ କଣ୍ଟ୍ରୋଲ ନାଇଁ ଲାଗବାର୍। ଆଉ ଆଜ୍ଞା ଯେନ୍ଟା କହୁଛନ୍, ଆଜ୍ଞା ନିଜର ମାନେ ମୁହେଁ ଯେନ୍ଟା କହୁଛନ୍ ଯେ ମୋର୍ ଇନୁ ଜମିରେ କିଛି ନାଇଁ ଲାଗବାର୍ ବର୍ତ୍ତମାନ ତକ୍, ଆଉ ବହୁତ ବଢ଼ିଆ ଧାନ ହେଇଛେ ବୋଲି କହୁଛନ୍। ଆଉ ଆପଣଙ୍କର କାଣା ମାନେ ଆପଣଙ୍କର କେନ୍ତା ଅଛେ ମାନେ? ବେଷ୍ଟ, ଭଲ ଅଛି ଆଜ୍ଞା। ଭଲ ଅଛି ନା? ବର୍ତ୍ତମାନ ମୁଇଁ ତ 5 ଏକର କରୁଛେଁ। 5 ଏକରରେ ଦେଇଛନ୍ ଆପଣ ଟୋଟାଲ? ଆଜ୍ଞା, ଆଜ୍ଞା। ଟୋଟାଲ ଏଇଟା ବ୍ୟବହାର କରିଛନ୍ ନାଇଁ? ହଁ, 5 ଏକର। ଆଚ୍ଛା, ଆଚ୍ଛା। ଆପଣଙ୍କର ଗାଁଟା କେନ୍ ଗାଁ ବୋଇଲେ? ଆମ ବାରବେସାଲ ଆଜ୍ଞା। ବାରବେସାଲ। ଏଇଟା କେନ୍ ଡିଷ୍ଟ୍ରିକ୍ଟ ହେ? ଡିଷ୍ଟ୍ରିକ୍ଟ କଳାହାଣ୍ଡି ଆଜ୍ଞା। କଳାହାଣ୍ଡି ଡିଷ୍ଟ୍ରିକ୍ଟ ନାଇଁ? ହଁ, ଓଡ଼ିଶା। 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 ଆପଣଙ୍କର ମୋବାଇଲ ନମ୍ବର କହୁନ୍ ତ ଟିକେ। 93370। 93370। 15408। 15 408। 408। ଆଜ୍ଞା। ଆଜ୍ଞାଙ୍କର ଆପଣଙ୍କୁ ମାନେ ପଚରେଇ ବି ପାରବେ ସାର୍ଙ୍କ ନମ୍ବରରେ, ସାର୍ଙ୍କ ଜୁନାଗଡ଼ ଏରିଆ। ଆଉ ଜୁନାଗଡ଼ରେ ତ ଆମେ ବହୁତ ଏରିଆରେ ଦେଇଛୁ। ଖାସଲି ଗତ ବର୍ଷ ରବିରେ ୟୁଜ୍ କରିଥିଲେ, ସେ 2 ଏକର ୟୁଜ୍ କରିଥିଲେ। ଇ ବର୍ଷ ଟୋଟାଲ 5 ଏକରରେ ୟୁଜ୍ କରିଛନ୍। 22 ପାର ଗୋଲ୍ଡ କି ପାସୁରା ଗୋଲ୍ଡ ଦୁଇଟା ୟୁଜ୍ କରିଛନ୍। ଫାଷ୍ଟ ରୁଇଲା ବେଲେ ପାସୁରା ଗୋଲ୍ଡ ଏକର କି 10 କେଜି ୟୁଜ୍ କରିଛନ୍, ଆଉ 22 ପାର ଗୋଲ୍ଡ ଯେନ୍ଟା କି ତାମାନେ ସେକେଣ୍ଡ ଡୋଜରେ ୟୁରିଆ ସହିତ ମିଶେଇକିରି ଏକର କି 4 କେଜି ୟୁଜ୍ କରିଛନ୍। ଆଜି ଆପଣ ନିଜେ ଦେଖୁନ୍ ଯେ ଆପଣଙ୍କ ନିଜର ମାନେ ଆଖିରେ ଦେଖୁନ୍ ଯେ ରିଜଲ୍ଟ କେନ୍ତା ହେଇଛେ। ଆପଣ ପୁରା ଦେଖୁନ୍, ଆପଣମାନେ ଦେଖିପାରୁଥିବେ ଧାନ ପୁରା ସଫା ପତ୍ର ପିଲ୍ ଆଣିଛେ, ଆଉ ଧାନଟା ପୁରା ଗ୍ରୋଥ୍ ହେଇକିରି ବଢ଼ିଛେ, ଯେନ୍ଟା ଲାଗି ତାମାନେ ଆଜ୍ଞା ଆଜ୍ ବହୁତ ଖୁସି ହେଇଛନ୍। ଆଉ ଆମକୁ ଆମର ମୌସମ ବାବୁ ଅଛନ୍ ଜୁନାଗଡ଼ ଏରିଆରେ ଯେ ଷ୍ଟାଫ୍, ତାଙ୍କୁ ଫୋନ୍ କରିକିରି କହିଲେ ଯେ ଆସୁନ୍ ଆଜ୍ଞା ଆଉ ଧାନ ଟିକେ ଦେଖିବେ, ଖୁସି ହେଇକିରି ଡାକିଥିଲେ। ଆଉ ସେଥିର୍ଲାଗି ମୌସମ ମତେ କଲ୍ କଲେ ଯେ ସାର୍ ଆସୁନ୍ ଯିମା ବୋଲିକିରି, ଆର୍ ମୁଇଁ ବି ଆଜି ଆସିଛେଁ, ଯେନ୍ଟା କି ତାମାନେ ସାର୍ଙ୍କୁ ମାନେ ଆଜି ପାଇଛୁଁ। ଆଉ ବହୁତ ବହୁତ ଧନ୍ୟବାଦ ସାର୍ଙ୍କୁ ଯେ ଆଜି ଆମକୁ ଡାକିକିରି ସାର୍ ନିଜର ଖେତ୍, 5 ଏକର ଖେତ୍ ଆଜି ବୁଲେଇଛନ୍, ଆଉ ବହୁତ ଖୁସିରେ ବୁଲେଇଛନ୍, ଯେନ୍ଥିର୍ଲାଗି ତାମାନେ ନିଜର ମୁହେଁ ସେ କହୁଛନ୍ ଆଜି। ଆଜ୍ଞା, ଆଜି ଆପଣ ଆମକୁ ଡାକିଛନ୍ ନା? ହଁ ଆଜ୍ଞା। ହଁ। ତ ଆପଣଙ୍କର କେନ୍ତା, ଭଲ ଅଛି, ଭଲ ଅଛି ନା? ତ ଆପଣ ଚାଷୀକେ କାଣା କହିବେ? ମୁଇଁ ତ କହୁଛି ସାର୍, ଆପଣ ବେସଲ ଡୋଜ୍ ହଉ ୟା ପିଲ୍ dose, pill second dose. Second dose. ଆଚ୍ଛା। ଆପଣ ନେକା 22 ପାର ଗୋଲ୍ଡ ୟା ପଶୁରା ଗୋଲ୍ଡ ଗୋଲ୍ଡ ବ୍ୟବହାର କରୁନ୍, ନାଇଁ ଆଜ୍ଞା? ହଁ। ଆଚ୍ଛା, ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ଆଉ ଆପଣଙ୍କୁ ଆମର ଲାଗି ଟାଇମ୍ ଦେଇଥିବାର ଲାଗି ନମସ୍କାର ଆଜ୍ଞା। ନମସ୍କାର, ଧନ୍ୟବାଦ ଆଜ୍ଞା।